ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ୱେଲକମ୍ କରୁଛେଁ ଆଜିର ଗୁଟେ ନୂଆ ମିନି ସର୍ଟସ୍ ବ୍ଲଗ୍କୁ। ଆଉ ଆଜ୍ ସକାଲୁ ସକାଲୁ ଦେଖୁନ୍, ଚାହା ସାଙ୍ଗେ ମ୍ୟାଗି ଆମର୍ ରେଡି ହେଇଯାଇଛେ। ଆଉ ଯେହେତୁ ତ ଆପଣମାନେ ଜାନିଛନ୍, ଆମର୍ ଚାଲୁଛେ ଶ୍ରାବଣ, ତ ଆମେ ନାଇଁ ଖାଏବାର୍ କିଛି ବି ଅଇଁସା ଜିନିଷ୍ କି କିଛି ଏନ୍ତା ନାଇଁ ଖାଏବାର୍। ଆଉ ହେଥିର୍ ଲାଗି ସକାଲୁ ରୋଜି ଆମର୍ ରେଡି କରିଦେଇଥିଲା। ମତେ ଭଲ୍ ନାଇଁ ଲାଗୁଥାଇ, ଜର୍ ଜର୍ ଲାଗୁଥିଲା, ତ ରୋଜି ରେଡି କରିଦେଇଥିଲା ଏଇନେ ଆମର୍ ମ୍ୟାଗି ଟିକେ। ଆଉ ଆମେ ଦୁହି ବହେନ୍ ମିଶିକିରି ଦେଖୁନ୍, ଏଟାକେ ଇଟ୍ କରିକିରି ଖାଇଦେଲୁ ପୁରା ବଢ଼ିଆ ଭାବେ। ଆଉ ଖାଇ ଦେଇକିରି ସେନୁ ଆମେ ଚାଲୁନ୍ ଦେଖମା, ତାରପରେ ଦୁଇପହରେ ତ ଖାନା, ତାରପରେ ରାତି ଇଟା ସନ୍ଧ୍ୟା ବେଲେ କାଣା ଖାଏବେ କହିକିରି ଇଟା ସନ୍ଧ୍ୟା ବେଲେ ବିଟିଏମ୍ ଛକ୍ ପଲେଇ ଯାଇଥିଲେ। ଆଉ ଦେଖୁଥିବେ, ଇନୁ ତ ଲୋକମାନେ ଏତ୍କି ଭିଡ଼୍ ଥାନ୍ ଭେଜ୍ ବୋଲିକିରି। ଆଉ ଇନେ ଚାଉମିନ୍ ଆନି ଆସିଥିଲେ, ଭେଜ୍ ମୋମୋ ଆନି ଆସିଥିଲେ, ସୁପ୍ ଆନିଥିଲେ, ତାରପରେ କାଠି ମସରୁମ୍ ଷ୍ଟିକ୍ ଆଉ ପନିର୍ ଷ୍ଟିକ୍ ଆନିଥିଲେ। ବାକି ମତେ ଏତ୍କି ସାରା ଖାନା ଭିତରୁ କହେମି, ସତ୍ କଥା କହେବାର୍ ଲାଗି ଗଲେ କେନ୍ସିଟା ଭଲ୍ ନାଇଁ ଲାଗଲା। ସୁପ୍ ପୁରା ନୁନ୍ ହେଇଯାଇଥିଲା। ଆଉ ଷ୍ଟିକ୍ ବି ଏତେ ଭଲ୍ ନାଇଁ ଲାଗୁଥାଇ, କାଏଁ ଯେ କି ତାର୍ ଯେନ୍ କୋଟିଂ କରିଥିଲେ କିନି, ସେ କୋଟିଂଟା ବହୁତ ହେଇଯାଇଥିଲା। ଆଉ ମତେ ଏତ୍କି ଭଲ୍ ନାଇଁ ଲାଗଲା, ବାକି ଠିକ୍ ଠାକ୍ ଥିଲା, ଯେହେତୁ 30 ରୁପିଜ୍ ଟୁ ପିସ୍କେ ତ ଠିକ୍ ଥିଲା। ଆଉ ସବୁନୁ ମତେ ଭଲ୍ ଲାଗଲା ଭେଜ୍ ଚାଉମିନ୍ ଭଲ୍ ଲାଗଲା। ଆଉ ଆମେ ସମସ୍ତେ ମିଶିକିରି ଖାଇଦେଲୁ ଟିକେ ଟିକେ। ଆଉ ଆଜିର ଦିନ ମାନର ତ ଜାନିଥିବେ କାଣା ଘରେ ହେସି। ଆଉ ମୋର୍ ଦେହ ଭଲ୍ ନାଇନ, ସୋ ଆପଣମାନେ ଦେଖୁଥିବେ। ଆଉ ଏଇଟା ଟିକେ ଟିକେ ଆମେ ଖାଇ ସାରିଲା ପରେ ମୁଇଁ, ରୋଜି ଏଛେନ୍ ମୋମୋସ୍ ଖାଏବା, ତ ମୁଇଁ ତାକେ ପଚରଉଥିଲି କେନ୍ତା କାଣା ଟେଷ୍ଟ ହେଇଛେ। ସୋ ସେ ଖାଇଲା, ତାକେ ଟିକେ ଟିକେ ଭଲ୍ ଲାଗଲା ସବୁ ଜିନିଷ୍। ମତେ ତ ବିଲକୁଲ୍ ଭଲ୍ ନାଇଁ ଲାଗଲା, କାଏଁ କି ଜାନେ ବହୁତ ମାନେ ଟେଷ୍ଟ ବହୁତ ଅଜୀବ୍ ଥିଲା। ଆଉ ମୁଇଁ ଆକ୍ଚୁଆଲି ମତେ ଏତ୍କି ଟିକେ ଭଲ୍ ନାଇଁ ଲାଗେ। ଆଉ ମୁଇଁ ଆଗ ବହୁତ ଖାଉଥିଲି ଫାଷ୍ଟ ଫୁଡ଼୍, ସୋ ଏଛେନ୍ ମତେ ଏତେ ଭଲ୍ ନାଇଁ ଲାଗେ। ଆଉ ଏଇନେ ଦେଖିପାରୁଥିବେ, ମୁଇଁ ସବୁନୁ ଟିକେ ଟିକେ ଖାଇଦେଲି। ଆଉ ଏଥି ସୁପ୍ଟା ଟିକେ ଭଲ୍ ଲାଗୁଥିଲା, ବାକି ଥଣ୍ଡା ହେଇଗଲା ପରେ ନୁନ୍ ନୁନ୍ ଲାଗୁଥିଲା। ଆଉ ଚାଉମିନ୍ଟା ଭଲ୍ ଥିଲା, ଭେଜ୍ ଚାଉମିନ୍ଟା। ଆଉ ଆପଣମାନେ ବି ଯଦି ଇନକେ ଭେଜ୍ ଖାଇବାର୍ ଲାଗି ଚାହୁଁଛନ୍ ଶ୍ରାବଣ ମାସେ, ତ ବିଟିଏମ୍ରେ ଆପଣମାନେ ଭିଜିଟ୍ କରିପାରବେ। ଆଉ ସୋ ସମସ୍ତେ ଭିଡ଼ିଓଟା ଦେଖି ସାରିଲା ପରେ ସବସ୍କ୍ରାଇବ୍ ନିଶ୍ଚୟ କରବେ, ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ ଦଉନ୍, କେନ୍ତା ଅଛେ ଆମର୍ ଭିଡ଼ିଓ, କେନ୍ତା ଲାଗୁଛେ, ଜରୁର୍ ମେସେଜଟେ କରୁନ୍। ଆଉ ଏଇନେ ଆମେ ଟିକେ ଟିକେ କରିକିରି ସମସ୍ତେ ଟିକେ ଟିକେ ଖାଇଦେଲୁ। ଆଉ ତାପରେ ଦେଖୁନ୍, ତାକେ ସବୁ ଭଲ୍ ଲାଗଲା, ସେ କହେଲା ସବୁ ଭଲ୍ ହେଇଛେ କହିକିରି। ବାକି ମତେ ତ ଭଲ୍ ନାଇଁ ଲାଗୁଥାଏ। ପନିର୍ ଷ୍ଟିକ୍ ସେ ଖାଇଲା, ଆଉ ମୁଇଁ ଟିକେ ପନିର୍ ଷ୍ଟିକ୍।